ହାଏ ଫ୍ରେଣ୍ଡ, ମୁଇଁ ସଞ୍ଜୟ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ କୌଶଲ କିଙ୍ଗ ଟେକ୍ କେ। ତ ଫ୍ରେଣ୍ଡ, ଯଦି ଆପଣମାନେ ନାଇଁ ଜାନି କି ସବସ୍କ୍ରାଇବ୍ ବେଲ୍ ଆନିମେସନ୍ କେନ୍ତା ବନା ଯାଏସି, ତ ଏଇ ଭିଡ଼ିଓ ଦେଖିଲା ପରେ ଆପଣ ଜାନିଯିବେ। ଆପଣ ଦେଖିଥିବେ, ବହୁତ ୟୁଟ୍ୟୁବର ନିଜର ଭିଡ଼ିଓରେ ସବସ୍କ୍ରାଇବ୍ ଆନିମେସନ୍ ବହୁତ ୟୁଜ୍ କରସନ୍। ଯଦି ଆପଣ ବି ଯଦି ୟୁଜ୍ କରବାକେ ଚାହୁଁଛନ୍, ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଫ୍ରେଣ୍ଡ, ଯଦି ଆପଣ ଆମର ଚ୍ୟାନେଲ୍କେ ନୂଆ ଆଇଛନ୍, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍କେ ପ୍ରେସ୍ କରିଦିଅନ୍ତୁ। ତ ଚାଲ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡ, ଆମେ ଆନିମେସନ୍ ବନାବାର୍ ଲାଗି ଆମେ ୟୁଜ୍ କର୍ମା କାଇନ୍ ମାଷ୍ଟର। ଯଦି ଆପଣଙ୍କର ପାଖେ କାଇନ୍ ମାଷ୍ଟର ନାଇଁ, ତ ମୁଇଁ ଡିସ୍କ୍ରିପ୍ସନ୍‌ରେ ଲିଙ୍କ୍ ବି ଦେଇ ଦେଇଛେଁ, ଯେନ୍‌କି ଡାଉନଲୋଡ୍ କରିପାରବେ। ତ ଫ୍ରେଣ୍ଡ, ଡାଉନଲୋଡ୍ କରି ସାରିଲା ପରେ ନିଜର ମୋବାଇଲରେ କାଇନ୍ ମାଷ୍ଟରକେ ଓପନ୍ କରବେ। ଓପନ୍ କରଲା ପରେ ଆପଣଙ୍କୁ ଏନ୍ତା ଇଣ୍ଟରଫେସ୍ ଦେଖାଯିବା। ତାର ପ୍ଲସ୍‌ର ଆଇକନ୍ ଅଛି, ସେନ କ୍ଲିକ୍ କରବେ। ତାପରେ ଦେଖିପାରୁଥିବେ 16:9ରେ, ହେନ କ୍ଲିକ୍ କରବେ, ମାନେ ଓପନ୍ ହେଇଯିବେ। ଓପନ୍ ହେଇଗଲା ପରେ ମିଡ଼ିଆରେ କ୍ଲିକ୍ କରବେ। ମିଡ଼ିଆକେ ଗଲା ପରେ ଆପଣଙ୍କୁ ମୁଇଁ ଡିସ୍କ୍ରିପ୍ସନ୍‌ରେ ଗୋଟେ ଭିଡ଼ିଓର ଲିଙ୍କ୍ ଦେଇ ଦେଇଛେଁ, ସେ ଭିଡ଼ିଓକେ ଯାଇକରି ଆପଣ ପହଲା ଡାଉନଲୋଡ୍ କରିନେବେ। ତାର ମୁଇଁ ସେ ଭିଡ଼ିଓକେ ଇନକେ ଆଡ଼୍ କରି ନଉଛେଁ। ତ ଦେଖିପାରୁଥିବେ, ଇ ଭିଡ଼ିଓ ଯେନ୍ଟାକି ମୁଇଁ ଡିସ୍କ୍ରିପ୍ସନ୍‌ରେ ଲିଙ୍କ୍ ଦେଇ ଦେଇଛେଁ, ଆପଣମାନେ ସେଟା ଡାଉନଲୋଡ୍ କରିପାରବେ। ତ ଯାଇକି ଡାଉନଲୋଡ୍ କରିନେବେ ଆଉ ନିଜର କାଇନ୍ ମାଷ୍ଟରରେ ତାହାକେ ଆଡ଼୍ କରିନେବେ। ଆଡ଼୍ କରି ସାରିଲା ପରେ ଆପଣଙ୍କ ଚ୍ୟାନେଲ୍‌ର ଯେନ୍ ଲୋଗୋ ୟା ଯେନ୍ ଫଟୋ ଯେନ୍ଟା ବି ଆପଣ ରଖିଛନ୍, ସେଟାକେ ଆପଣଙ୍କୁ ଆଡ଼୍ କରବାର ଅଛି। ତ ଚାଲ, ମୁଇଁ ମୋର୍ ଚ୍ୟାନେଲ୍‌ର ଲୋଗୋକେ ମୁଇଁ ଆଡ଼୍ କରି ନଉଛେଁ। ତ ଲେୟର୍‌କେ ଯିବେ, ମିଡ଼ିଆରେ କ୍ଲିକ୍ କରବାର ଅଛି, ତାପରେ ନିଜର ଚ୍ୟାନେଲ୍‌ର ଲୋଗୋକେ ଆଡ଼୍ କରିନେବେ। ତ ମୁଇଁ ମୋର୍ ଲୋଗୋକେ ଆଡ଼୍ କରିନେଇଛେଁ। ତାପରେ ଟିକେ ଏକେ କରବେ ଆଉ ତାର ସାଇଜ୍‌କେ ଟିକେ କମ୍ କରି ଛୋଟ୍ କରିନେବେ, ଯେନ୍ଟାକି ଇଥିରେ ଭିତରେ ଭଲସେ ମେକଅପ୍ ହେଇ ରହିପାରବା। ଏତେ ହେଲା ପରେ ରାଇଟ୍ କ୍ଲିକ୍ କରବେ ଆଉ ଏତାର ଇନ୍ ଆନିମେସନ୍‌କେ ଆପଣ ସ୍ଲାଇଡ୍ ଅପ୍ କରିଦେବେ ଆଉ ତାକେ ଟିକେ ସ୍ପିଡ୍ କରିନେବେ, ଦେଖିପାରୁଥିବେ ଏଇ ହିସାବେ। ଟିକେ ଜଷ୍ଟ ସ୍ପିଡ୍ ହେଇଯିବା ତ ଟିକେ କମ୍ କରିନେମା। ତାପରେ ଇନ ଆଡ଼୍ କରିବେ ନିଜର ଚ୍ୟାନେଲ୍‌ର ଯେନ୍ ନାଁ ଅଛେ। ତ ଲେୟର୍‌କେ ଯିବେ, ଟେକ୍ସଟ୍‌କେ ଯିବେ ଆର୍ ନିଜର ଚ୍ୟାନେଲ୍‌ର ନାଁ ଲେଖିନେବେ। ତ ମୁଇଁ ମୋର୍ ଚ୍ୟାନେଲ୍‌ର ନାଁ ଉପରେ ଲେଖି ନଉଛେ। ତାର ଏଟା, ତାର କଲର୍‌କେ ବ୍ଲାକ୍‌ରେ, ବ୍ଲାକ୍ ଚଏସ୍ କରିନେବେ। ଟେକ୍ସଟ୍‌ର କଲର୍ ବ୍ଲାକ୍ କରିନେବେ ଆଉ ତାର ଷ୍ଟାଇଲ୍ ଟିକେ ବି ଚେଞ୍ଜ କରିନେବେ। ତାର ଫଣ୍ଟ ଯେନ୍ଟା ଅଛେ ଟିକେ ଚେଞ୍ଜ କରିନେବେ। ଆଉ ଏଟାକେ ଆନବେ, ଆଉ ଇନ ବି ହେନ୍ତା ଠିକ୍ ହିସାବେ ସେଟ୍‌ରେ ରଖିନେବେ। ଆଉ ଇତାର ବି ଇନ୍ ଆନିମେସନ୍ ରଖିନେବେ ସ୍ଲାଇଡ୍ ଅପ୍, ଆଉ ଟିକେ ସ୍ପିଡ୍ କରିନେବେ। ତାପରେ ଇନ ଆଉ ଗୁଟେ ଟେକ୍ସଟ ଆଡ଼୍ କରବେ, ଯେନ୍ଥିରେ ଲେଖା ହେଇଥିବା କି ଯଦି ଆପଣ ଆଉ କାଣା ଲେଖବାର୍ ଲାଗି ଚାହୁଁଛନ୍, ତ ଲେଖିପାରବେ। ତ ମୁଇଁ ଲେଖିଦେଇଛେଁ କି ଫର୍ ମୋର୍ ଅପଡେଟ୍। ମୁଇଁ ଲେଖିଦେଁ ଫର୍ ମୋର୍ ଅପଡେଟ୍। ଆଉ ଇଥି ଷ୍ଟାଇଲ୍‌କେ ଆପଣ ଟିକେ ଅଲଗା ହିସାବ କରବେ, ଯେନ୍ଟାକି ମୁଇଁ ଏନ୍ତା ଷ୍ଟାଇଲ୍‌କେ ରଖିଦେଇଛେଁ। ତାର କଲର୍‌କେ ବି ବ୍ଲାକ୍ କରିନେବେ। ଏଇଟା ତଲେ ଟିକେ ଛୋଟ କରିଦେବେ। ନିଜର ଚ୍ୟାନେଲ୍ ନାଁ ଟିକେ ବଡ଼ ଥିବା କଥା, ଆଉ ଏଇଟା ଟିକେ ଛୋଟ ରଖିବେ, ଭଲ୍ ଦିଶବା ତାକି। ଆଉ ତାର ବି ଇନ୍ ଆନିମେସନ୍‌କେ ସ୍ଲାଇଡ୍ ଅପ୍ କରିନେବେ। ଆଉ ଟିକେ ସ୍ପିଡ୍ କରିନେବେ। ଦେଖିପାରୁଥିବେ, ଆମରଟା ତିଆରି ହେଇ ଆସିଲାନ, ରେଡ଼ି ହେଇ ଆସିଲାନ। ତ ଯେନ୍ ଜାଗାରେ ଇଟା ସରୁଛେ ଭିଡ଼ିଓ, ସିଆଡ଼େ କ୍ୱିଟ୍ କରବେ। ଆଉ ବାକି ଆଉ ଏଥିରେ ଆଉ ଗୋଟେ ଆନିମେସନ୍‌କେ ଆପଣ ଆଉ ଗୋଟେ ଆନିମେସନ୍‌କେ ଯିବେ, ଆଉ ସ୍ଲାଇଡ୍ ଡାଉନ୍ କରିନେବେ। ସବୁକେ ତିନିଟାକେ ସ୍ଲାଇଡ୍ ଡାଉନ୍ କରିନେବେ। ଏଥିରେ ମୁଁ କରିନେବି ସ୍ଲାଇଡ୍ ଡାଉନ୍। ଦେଖିପାରୁଥିବେ, ଏତେ କରିସାରିଲା ପରେ ଆପଣଙ୍କର ବେଲ୍ ଇଣ୍ଟ୍ରୋ ଆନିମେସନ୍ ହେଇଗଲା। ତ ଏନ୍ତା ହିସାବେ ଆପଣମାନେ ବି ନିଜର ମୋବାଇଲରେ ବନେଇ ପାରବେ। ତ ଆଶା କରୁଛେଁ ଭିଡ଼ିଓ ଦେଖିକରି ଆପଣମାନେ ବନାବାରଟା ଶିଖି ଯାଇଥିବେ। ତ ଫ୍ରେଣ୍ଡ, ଏନ୍ତା ଆପଣମାନେ ବନେଇକରି ନିଜର ଭିଡ଼ିଓରେ ୟୁଜ୍ କରିପାରବେ। ତ ଫ୍ରେଣ୍ଡ, ଯଦି ଭିଡ଼ିଓ ଭଲ୍ ଲାଗେ ତ ଭିଡ଼ିଓକେ ଲାଇକ୍ କରବେ, ଆଉ ଯଦି ଭଲ୍ ନାଇଁ ଲାଗେ ତ ଡିସଲାଇକ୍ ବି ଜରୁର କରବେ, ଆଉ କାଁ ଥିଲେ ଭଲ୍ ନାଇଁ ଲାଗେ କମେଣ୍ଟ କରିକି ଜରୁର ବତାବେ। ତ ଆଜି ଭିଡ଼ିଓ ଏତେ।